ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆପଣମାନକେ ମୋର୍ ଆଉ ନୂଆ ବ୍ଲଗ୍ରେ ସ୍ୱାଗତ କରୁଛେଁ। ଆଜିକା ଆମେ ଯାଉଛୁଁ ଗାଁ, ଆଉ କେନ୍ ଗାଁ ଯାଉଛୁଁ ଯେ ଲାଷ୍ଟ ତକ୍ ଭିଡ଼ିଓ ଦେଖିଲେ ତ ଜାନବେ। ତ ହେଥିକାଜେ ଲାଷ୍ଟ ତକ୍ ଭିଡ଼ିଓକେ ଦେଖନ୍ ଆଉ ଏନ୍ଜୟ କରନ୍। ବହୁତ ଦିନରୁ ଭାବିଥିନୁ କି ଗାଁ ଆଡ଼େ ଟିକେ ବୁଲି ବୁଲା ଯିମା। ହେଲେ ଲାଇଫ୍ରେ ତ ସବୁବେଲେ ସବୁ ଲୋକ୍ ବିଜି ଏକା ଥିସନ୍, ଏନ୍ତି ଆମକୁ ବି ଟାଇମ୍ ନି ମିଲୁଥି ବୁଲି ଯିବାକେ ଆଜି। ତ ବୁଲି ଯିନି ପାରୁଥି, ତ ଫାଇନାଲି ଆଜି ବୁଲି ଯିବାକେ ମିଲଲା। ତ ଏଟା ମା କାଣା କାଣା ବନେଇ ଦଉଛନ୍। ଆଉ ଆମେ ମାନେ ବି ହେତ୍କି ଭିତରେ ରେଡ଼ି ରୁଡ଼ା ହେଇଗନୁ। ଦେଖୁଛ ତ କେତେ ସାମାନ ଧରି କରି ଯିବାକେ ପଡୁଛେ ଯେ। ଆଉ ଆମେ ବି ରେଡ଼ି କରି ବାହାରୁଛୁଁ। ତ ଚାଲ ଆମର୍ ସାଙ୍ଗେ ଦେଖମା କି କାଣା କାଣା କନୁ ଯେ। ଆସୁଥିଲା ରାସ୍ତାରେ ସାୟଦ୍ ଇଟା କିରିକିଟା ପାଖେ, ତ ଇ ପାଖେ ଶୁକ୍ରବାର ଦିନ ସବୁ ଥର ବଜାର ଏକା ବସ୍ସି। ତ ଏବେ ଆଜି ଏକା ବଜାର ବସୁଛେ। ତ ଦେଖ, ଧୀରେ ଧୀରେ ଭିଡ଼ ହେବାକେ ଲାଗିଛନ୍। ଇ ପାଖେ ଶୁକ୍ରବାର ଦିନ ଏକା ଟିକେ ଭିଡ଼ ଭିଡ଼ ଲାଗ୍ସି, ନାଇଁ ତ ଗୁଟେ ଲୋକକେ ବି ଦେଖବାକେ ନି ପାଅ, ଯେତ୍କି ଖାଲି ଥିସି ସୁନସାନ ରାସ୍ତା ଯେ। ଆଉ ରାସ୍ତା ମାନେ ବି ବାଟେ ବନୁଛେ, ତ ଟିକେ ଓସାର ଦିଶୁଛେ ରାସ୍ତା। ସାଇଡ୍ ସାଇଡ୍ର ଗଛ୍ ମାନକେ କାଟି ଦିଆଗଲାନା, ତ ସନଲାଇଟ୍ ବି ଡାଇରେକ୍ଟ ଏକା ପଡୁଛେ। ଆଉ ଇ ବାଟେ କପା ଆଉ ଲେହେର୍ ନିକେ ବହୁତ ମାତ୍ରାରେ କରସନ୍, ଦୁଇ ଆଡ଼େ ଏକା କରିଛନ୍ ଏକା। ଆଉ ଏବେକା ଆମେ ପହଞ୍ଚି ଗନୁ ଡୁଆଝି। ଇ ପାଖେ କେତେଟା ସାମାନ କିଣବାର ଥିଲା, ତ ଗୁଟେ ଦୁକାନ ପାଖକେ ଆସିଛୁଁ। ଗାଁ ଯିବା ଆଉ କିଛି ନି ଘିନଲେ ହେସି କେଁ, ତ ଏଇଟା ଘିନା ବିକିନା ଚାଲିଛେ। ଘିନି ବିକିନି କରି ଯେନ୍ତା ପହଞ୍ଚନୁ, ତ ଡାଇରେକ୍ଟ ତ ମୁଇଁ ପଲେଇ ଆସଲି ମୋର୍ ବାବୁକେ ଦେଖବା କାଜେ। କେଁ କାଜେ କି 2 ମାସ୍ ପୁରି ଯାଇଥିଲା ନା, ମୁଇଁ ତାଙ୍କେ ଦେଖି ବି ନାଇଁ ଥି। ତ ଯେନ୍ତା ପହଞ୍ଚି କରି ତାଙ୍କେ ଦେଖିଲି, ତ ସେମାନେ କେଡ଼େ ସୁନ୍ଦର କରି ଦେଖୁଛ ତ, ଦୁନିଆର କିଛି ଚିନ୍ତା ନି, ମସ୍ତ କରି ଶୋଇଛନ୍। ହେଲେ ମୁଇଁ ଯେନ୍ତା ପହଞ୍ଚଲି, ଏନ୍ତି ଏକା ଉଠିଦେଲେ। ତ ଏଇଟା ମୁଇଁ ଧରବାର୍ ଥି ଲାଗିଛେଁ। ବାପା, ଏନ୍ତି। ଯିମୁ ନା ଆମ ଘରେ ଯିମୁ ନା? ଏନ୍ତି, ଏନ୍ତି, ଏନ୍ତି। ଭାଇ। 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 କଥା। ଭାଇ। ଭାଇ। ନନି କି ମନି ଜାନିଛନ୍। ଭାଇ। ଅଛେ। ଭାଇକେ ନେମୁ ଆମେ। ହଁ, ଆମେ। ହଁ। ତମେ ବି ଯିବ? ହଁ। ଭାଇ, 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 ଭାଇ। Look good. ଭାଇ, ଭାଇ। ବାବୁକେ ଟିକେ ଟାଇମ୍ ଦେଖି ଦୁଖା ସାରଲା ପରେ ଏଟା ମୁଇଁ ପଲେଇ ଆସୁଛେଁ ମୋର୍ ମାଉସୀ ଘରକେ। ତ ଫ୍ରେଣ୍ଡସ୍, ଏବେ ପହଞ୍ଚି ଗନୁ ଆମେ ମଉସା ଘର୍। ଚାଲ ଏବେ ଭିତରକେ ଯିବା, କେନ୍ତା କରୁଛନ୍। ଖୁସ୍ ରହ, ଖୁସ୍ ରହ। ଘର୍ ପୁରା ଖାଲି ଖାଲି ଲାଗୁଛେ, କାଏଁଯେ କି ଭାଇ ତ ସ୍କୁଲ ଯାଇଥିବା। ଆଉ ଗୋଟେ ତ ହଷ୍ଟେଲ୍ ରହୁଛେ, ତ ସେ ନି ଏକା ଆସବାର୍। ଆଉ ଇ ଜାନିଥିଲା ନା ବୋଲିକରି ରହିଯାଇଥିଲା ଘରେ। ଟିଫିନ୍ ଟୁଫାନ୍ ଖେଇ ସାରିଥିନୁ ନା, ଆଉ ଟିକେ ଟାଇମ୍ ୱେଟ୍ କଲା ପରେ ଖାଇବା ଟାଇମ୍ ବି ହେଇଯାଇଥିଲା ନା। ତ ଇଟା ମୋର୍ ମାଉସୀ ମାଛ୍ ବହୁତ ଟେଷ୍ଟି ଏକା ବନାସି, ତ ଖେଇ ଦିଅ ନା ବେଲାକେ ଏଟା ଆମେ ଦୁଇ ଲୋକ୍ ବସିକରି ଖାଇବାର୍ ଥି ଲାଗି ପଡ଼ିଛୁଁ। ଆଉ ସେ ପାଖେ ଦେଖ, ବିଲେଇ ଗୁଟେ ଜଗିଛି କି କେତେବେଲେ ଖେଇ ସାରଲେ ନିକେଁ ମତେ ଖାଇବାକେ ମିଲବା ବୋଲିକରି। ଆଉ ଆମର୍ ମା ଜନ୍ ଖେଇ ସାରଲା ପରେ ଦେଖୁଛ ତ, ତାଙ୍କର୍ ଛାଣଲା ପ୍ଲେଟ୍ ପାଖେ କଣ୍ଟା ମାନେ ପଡ଼ିଥିଲା ଯେ ଖାଇବାର୍ ଥି କେନ୍ତା ଲାଗି ପଡ଼ିଛେ ଯେ। ଖେଇ ଖୁଆ ସାରଲା ପରେ ଦେଖ, ମୋର୍ ବହେନ୍ କେତେ ପ୍ରକାରର ନେଲ୍ ପଲିସ୍ ବାହାର କରିଛେ ଲଗେଇ ହେବାକେ ଯେ। ଏଥିରେ ଏକା ସେ ଟାଇମ୍ ପାସ୍ କରିଦଉଛି ନା। କେନ୍ଟା ଲଗେଇ ହେବି ବୋଲିକରି କନଫ୍ୟୁଜ୍ ହେଇଯାଉଛି। ଯେନ୍ତା ରୁମ୍ ଭିତରକେ ପଶଲି, ମୋର୍ ବହେନ୍ ମାନକର୍ ଛୋଟ୍ ବେଲର୍ ଫଟୋ ମାନେ କେତେଟା ଟଙ୍ଗା ହେଇଥିଲା, ସେଟାକେ ଦେଖଲା କି ମନକର୍ ଛୋଟ୍ ବେଲର୍ କଥା ମାନେ ବହୁତ ମନେ ପଡ଼ିଗଲା। ଆଉ ଇଟା ହଉଛେ ମୋର୍ ଛୋଟ୍ ବହେନ୍, ଯେ କି ଛୋଟ୍ ଥିଲା ବେଲେ ଏନ୍ତି ଦିଶୁଥିଲା, ବହୁତ କ୍ୟୁଟ୍ ଦିଶୁଥିଲା। ଆଉ ଇଟା ହଉଛେ ମୋର୍ ମଝିଆ ବହେନ୍, ଯେ କି ଏବେ ହଷ୍ଟେଲରେ ପଢୁଛେ, ତ ମୁଇଁ ତାକେ ବହୁତ ମିସ୍ କରୁଛେ କି ଆଜି କି ସେ ଇଛନ୍ ନେଇ ନା ଇ ପାଖେ। ଆଉ ଆଗେ ସେ ହେନ୍ତି ଦିଶୁଥିଲା ଆଉ ଏବେ ଏନ୍ତି ଦିଶୁଛି। ତାପରେ ଆମେ ପଲେଇ ଆସ୍ନୁ ଦାଦା ଘର୍ ଗୁଟେ, ତାଙ୍କର୍ ସାଇଡ୍ ଏକା ଅଛେ ମଉସା ଘର୍। ତ ଇଟା ତାଙ୍କର୍ ଛୋଟ୍ ଛୁଆ ଗୁଟେ, ବହୁତ କ୍ୟୁଟ୍ ଟା ଗୁଟେ, କନ୍ଦା ବବା ବି ନି କରେ। ଆମର୍ ଘର୍ ରିଟର୍ନ କରବା ଟାଇମ୍ ବି ହେଇଯାଇଥିଲା ନା, ସନ୍ଧ୍ୟା 4 ହେଇଯାଇଥିଲା ନା। ମାଉସୀ ବି ବହୁତ କହୁଥିଲା କି ଆଜି ରହିଯାଅ ବୋଲି, ହେଲେ ବିଜି ଲାଇଫ୍ରେ ରହି ଏକା ହେସି କେଁ, କାମ୍ କରବାର୍ ତ ସବକର୍ ଥିସି। ତ ଆମେ ଆଉ କେବେ ରହମୁ ବୋଲିକରି ଏଟା ବାହାରି ପଡ଼ନୁ ଘର୍ ଯିବା କାଜେ। ବାଏ ବାଏ। ବଡ଼ମା କହେଲେ କି ଯିବାର ଆଗରୁ ଇଆଡ଼େ ପଶିକରି ଟିକେ ଯିବ। ତ ଏଇଟା ଆମେ ଆସିଛୁଁ ତାଙ୍କେ ଟିକେ ଦେଖବା କାଜେ କି ଆଜି ହସ୍ପିଟାଲ ଯାଇଥିନେ, ତାଙ୍କର୍ ଗୋଡ଼ରେ କାଣା ଗୋଟେ ବାହାରି ଥିଲା, ତ ସେଟାକେ ଏବେ କାଟି ହେଇଛନ୍। ତ ଏଇଟା ଦେଖ, ବ୍ୟାଣ୍ଡେଜ୍ ବି ବନ୍ଧା ହେଇଛେ। ଦେଖିଦିଅ। ଦେଖ, ଦେଖ। କେନ୍ ଭୂତ ଗୁଟେ ବୋଲୁଛନ୍। ବାପା, ଆମେ ଚାଲନୁ। ଯିବା ଆମ ଘର ବୁଲି। କାଲକେ ହେଲେ ସକାଲେ ଯାଇছি ତ। ମୁଡ଼ି ଦଉଛେ, ଦେଖ ବେଲେ। ବାବୁ। ନାଇଁ ଦେଖବାର୍। ଆମେ ଯାଉଛୁ ନା, ଆସବା ବୁଲି। ସୋ ଫ୍ରେଣ୍ଡସ୍, ଇଟା ଆମେ ଘରକେ ବାହାରି ଗନୁ। ଆଉ ଦେଖ, ସନସେଟ୍ କେତେ ସୁନ୍ଦର ଦିଶୁଛେ ଇ ପାଖେ ଯେ। ଆଉ ଏବେ ଆମେ ରିଟର୍ନ କରୁଛୁଁ ଘରକେ। ତ ଭେଟମା ନେକ୍ସଟ ଭିଡ଼ିଓରେ।